ପଇସା ଦେଲାଟା ବାଏଁ ନି ପକଉ ବୋଲୁଛନ୍। ହଁ, ହଁ। ଦେଖ ବୁଆ, କାଣା? ଆଗୋ। ହଁ। ବିଲେଇ ଦେଖଲେ ରାସ୍ତା କାଟଲେ କାଁ ହେଲା ଯେ ଅଶୁଭ ବୋଲି ଅଟକି ଯାଇସନ୍। ହଁ। ଆର୍ ଗୁଟେ ଅଛେ, ରାମ ରାବଣକୁ ମାରି, ଲକ୍ଷ୍ମଣ ଇନ୍ଦ୍ରଜିତର ମାରି, ସୀତା କାହାକୁ ମାରିଥିଲେ? ଦୁଇଟା ପ୍ରଶ୍ନ। ବିଲେଇ ଦେଖଲେ କାଁ ହେଲା ଯେ ରାସ୍ତା କାଟିଦେଲେ ଲୋକ ଅଟକି ଯାଇସନ୍, ଅଶୁଭ ବୋଲି କହିସନ୍? କହେସନ୍ ସିନା। ହଏ। ହେଲେ ବଡ଼ା ଶୁଭ ଗୋ। ହଏ। ହଁ, ତତେ ଶୁଭ ହଉଛି। ଆଗୋ, ବିଲେଇ ଦେଖଲେ ତମେ ଡରେ ଅଟକି ଯାଇସନ୍ ନେ? ତତେ ଅଶୁଭ ହେସି। ତମେ ତ ଡରାଉ ଡାଗୋ। ହଉ ଯେ ତତେ ବିଲେଇ ଛେକଲେ ଦିନେ ବେଲେ ଅଶୁଭ ହେଲାନ କି ଶୁଭ କେନ୍ତା ହେଲା? ହେଲାନ ବୋ। କାଣା ଶୁଭ? ଅଶୁଭ ହେଲାନ। କେନ୍ତା? କେନ୍ତା? ତୁଇ କାହିଁ ଯାଉଥିଲୁ କି? ଦିନେ ସୋନପୁର ଯାଉଥିଲି। ହଁ। ସୋନପୁର ଯାଉଥିଲି, ଠିକ୍ ଆମର୍ ଘରରୁ ଯାଇଛେଁ। ହଁ। କେତେ 10-15 ମିଟର ଯାଇଥିମି। ହଁ। ଆର୍ ବିଲେଇ ପଟେ ଭୁଜନି ଆଡୁ ଡେବ୍ରି ଆଡେ ଡେଗିଦେଲା। ହଏ, ହଏ। ଯେତେବେଲେ ଡେବ୍ରି ଆଡେ ଡେଗିଦେଲା। କେନ୍ତା ହେଲା? ତୋର୍ ଭା ଡେଗିଛେ, ମୋର୍ ଗାଡି ପେଞ୍ଚ ହେଇଗଲା। କଣ୍ଟା ଲଗାବ, ପେଚ ନି ହୁଏ। ହଏ, ଆମର୍ ଗାଁରେ ହେଟା ଖାଲି କଣ୍ଟା ରାସ୍ତା ଅଛେ କି ନି? ଭୁଜନି ଆଡୁ ଡେବ୍ରି ଆଡକେ ଗଲା। ହଁ। ଯେ ପେଞ୍ଚ ହେଇଗଲା ଗାଡି। ହଁ। ଆର୍ ଡେବ୍ରି ଆଡୁ ଭୁଜନି ଆଡକେ ଗଲା। ଯାଇଥିଲା। ହେଟା କେନ୍ତା ହେଇଥିତା ଯେ କହି ନି ପାରେ। ଆର୍ ସେ ଦିନେ ଯେନ୍ ଯାଉଥିଲୁ, ଯାଉଥିଲୁ, କେନ୍ତା କରି ମାଂସରେ ଖାଇଲୁ କହ ତ? ହଁ, ଦିନେ ମାଂସ ମିଲିଥିଲା ଏକା। ସଖା, ହଁ, ହଁ। ଯେ ବିରାଡ଼ି କିଏ ଜାନିଛ କାଁ? କିଏ ଗୋ ବାବୁ? ବାବୁରେ, ଯମ ରାଜା ପୁଣି ମୂଷା ରୂପ ହେଲେ ରେ। ଆରେ ଯମ ରାଜା ଦିନେ ଆରେ କୈଳାସ ଭୁବନକୁ ଶିବକୁ ଦର୍ଶନ କରି, ଆର୍ ଶିବ ଶିବ ବୋଲି ଆର୍ ଯେ ସେଇ ଯମ ରାଜା। ଏ ଗୋ ବାବୁ। ଆରେ ଆସିଲେ କୈଳାସ ପୁରୀ ଗୋ ସଜନୀ। ହେ। ଗଣେଶ ଯେ ଦେଖି କରି। ଗଣେଶ ଦେଖିଦେଲେ ଯମକେ। ହଁ, ମୁଇଁ କେତେବେଳେ ଚମକିଲି। ଯେ କାହାର କାଳ ପୁରୁଷେ କାହିଁ କୈଳାସରେ ଯେ ଆସୁଛେ ଯମରାଜା। ହଏ, ହଏ। ଆଜି ଗୁଟେ ବିଧାରେ ତାର ପ୍ରାଣ ପ୍ରାଣ ଚାଲିଯିବା। ହଁ। ଯେତେବେଲେ ମୁଷ୍ଟିଘାତ ଉଚେଇ ଦେଇଛନ୍ ଗଣେଶ, ହଁ, ହଁ। ସେଇ ସମୟରେ ଯମ କେନ୍ତା ହେଲା? କେନ୍ତା ହେଲା? ଆରେ ସେହି କାଳେ ଯମରାଜା ମୂଷା ରୂପ ହେଲା। ଆରେ ସେହି ଦିନୁ ଯମ ବାବୁରେ ଗଣେଶଙ୍କର ବାହନ ହେଲା। ହେଥିର୍ ଲାଗି ଘରେ ଘରେ ଥିସି ବୋ। ସେ ମୂଷା ଯଦି ଘରେ ଥିଲେ ସଦା ସର୍ବଦା ଅଶୁଭ ହେଇଥିସି। ଅଶୁଭ କେନ୍ତା କରି ନି ହେବା? ଯମରାଜା ଯେତେବେଳେ ମୂଷା ରୂପ ହେଇଛି। ହଁ। ସଖା, ହଁ। ଅତ୍ୟାଚାର କରିଦେଲା କୈଳାସ ଭୁବନ। ପହଲେ ଇନୁ ଗଲା କି ନେ, ଆମର୍ ଘରେ ଯେତେ ଯମ ଅଛନ୍ ସବକୁ ମାରିଦେମି। ପାର୍ବତୀ ଚିନ୍ତା କଲେ। ହଁ। ଆର୍ ଶିବଙ୍କୁ କହୁଛନ୍। କାଁ ବୋଲି କହୁଛନ୍? ଗଣେଶ କାଁ ବାହାନଟେ ଇଟା କଲା ଯେ କୈଳାସ ସାରା ଦେଖ ତ କେଚକେଚା କରିଦେଲେ ନୁ। ହଏ, ହଏ। କୁଡ଼ା କରିଆ ବା। ଶିବ କୋପାନଳ ହେଇଗଲେ। ଆର୍ ଗୁଟେ ବିଲେଇଟେ ଜନ୍ମ କଲେ। ହଏ ଗୋ ବାବୁ। ସେ କେନ୍ତା ଭାବେ ବିଲେଇଟେ ଜନ୍ମ କଲେ? ଆରେ ଶିବଙ୍କର ଜଟା ବାବୁ ଶିବ ଏକ କାଢ଼ି। ଆରେ ମନ୍ତ୍ର ପଢ଼ି ଦେଲେ ଆଜ୍ଞା ହୋଇଲା ବିରାଡ଼ି। ସଖା, ଯେତେବେଳେ ମନ୍ତ୍ର ପଢ଼ିଦେଲେ, ହଁ। ସେ ଜଟା ଗୁଟେ ଛିଡ଼େଇ କରି, ହଁ। ଗୁଟେ ଜୀବଟେ ହେଇଗଲା, ତାର ନାଁ ବିରାଡ଼ି। ବିରାଡ଼ି। ଇଟା ଯମର ବାହନ, ଯମ ହେଇଛେ ମୂଷା, ହଁ। ଶିବଙ୍କର ଜଟା ହେଇଛେ ବିରାଡ଼ି। ବିରାଡ଼ି। ଇ ସମୟରେ କେନ୍ତା ହେଇଛେ? ଆରେ ଦୁଇ ଜଣଙ୍କର ବାବୁ ହୋଇଲା ଯେ କଳି। ଆର ଅଭିଶାପ ଦେଲେ ତାଙ୍କୁ ପ୍ରଭୁ ତ୍ରିପୁରାରୀ। ଆଗୋ, ଠକୁଥିବ ବୋଲି ବହି ଦେଖି ଯାଉଛେଁ। ଆଗୋ, ଭାଙ୍ଗ ଖାଇ ଯାଉଛେଁ ବୋଲେ ତ ଯାତା। ତାପରେ ଭାଙ୍ଗ ଖାଇ ବହି ଦେଖି ଯାଉଛେଁ ନ। ହଏ, ହଏ, ବହି ଦେଖି ଯାଉଛୁ। ସଖା, ତାହାକେ ବିରାଡ଼ିକେ ଶିବ ଅଭିଶାପ ଦେଇଦେଲେ। ହଁ, ହଁ। ଯେ କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲି? ଯେ ଯେକୌଣସି ଶୁଭଯାତ୍ରାରେ ଯାଉଥିବା, ହଁ, ହଁ। ତ ବିରାଡ଼ି ବାମ ପଟରୁ ଡାହାଣ ପଟକେ ନିଶ୍ଚୟ ଯିବା। ଯିବା। ଯେନ୍ଟା କି ଡେବ୍ରି ପଟରୁ ଭୁଞ୍ଜି ପଟକେ ଯିବା। ହଁ, ହଁ। ନିଶ୍ଚୟ ଶୁଭ ହେବା। ନିଶ୍ଚୟ। ଯାହାର ଭାଗ୍ୟ ଛାଡୁଥିବା ଅଶୁଭରେ ପଡ଼ିଯିବା। ବେଶ, ବେଶ। ଆର୍ ଯାହାର ଭାଗ୍ୟ ଛାଡୁଥିବା, ହଁ, ହଁ। ରେ ବିରାଡ଼ି, ତୁଇ ଭୁଜନି ପଟରୁ ଡେବ୍ରି ପଟକେ ଯିବୁ। ଯିବୁ। ଇଟା କେନ୍ ପୁରାଣର କଥା? କେନ୍ ପୁରାଣ? ଆଜ୍ଞା, ଅବିଶ୍ୱାସ ଥିଲା ଦେଖ ବ୍ରହ୍ମ ବୈବର୍ତ୍ତ। ଆଜ୍ଞା, ଗଣେଶ ଖଣ୍ଡର କଥା ମିଥ୍ୟା ଯେ ନୁହେଁ ତ। ଏ ଦେଖି ଆସ ତ ପିଲା। ଏଟା ଦେଖ ତ, କିଏ ବୋଲୁଛେ? କେଟା? କାଣା ହେଟା ଗୋ? ହେଟା? ଓଏ। ସୁରସଟା? ହଁ। କାଏଁଟା ଗୋ? ଏଟା। ଓଏ। ବଇଁଶୀ। ଆଗୋ। ଏଟା ବଇଁଶୀ ସ୍ପିକର ବଡ଼େ ମୋଟା ଅଛେ। ହେଟେ ନାଇଁ କହେବାର୍ ଗୋ। ହଁ। ଏ ଯେ ଠିଆ ହେଇଛନ୍ ଦେଖ। କେନ୍ଟା? ନାଇଁ ଦେଖୁଛ? ଓ, ଇଟା। ଓଏ। ଆଗୋ, ତମେ ଏରା ପିଲା ଶୁଣ୍ଢକେ କେନ୍ତା ଡରୁଛ? ପାସେ ତ ଦେଖିକି ଆଇବ ଗୋ। ପଛକେ ଗଲେ ଲାତ୍‌କେ ଡର, ଆଗକେ ଗଲେ ଶିଂକେ ଡର। ଆଗୋ, ତମ ଡେବ୍ରି ଗୋଡ଼ ଆଗକେ ପକ। ଆର୍ ଯ ଦେଖିକି ରେ। ଇଦି ନାଇଁ ଗୋ। ଆଗକେ ଯ। ଦେଖବ ଭଲସେ। ଅସୁର ଲେଖା କରୁଛି। ଆଗୋ, କିଏ ଆଏ? ସତେ ଏଇଟା? ବାବୁ ଆଏ! ବାବୁ ଆଏ? ହଁ, ହଁ। ଏ, ଦେଖ ତ, ବାବୁ ବୋଲୁଛନ୍, ତମର ଆଁଖ୍ ନି ଦିଶବାର କାଏଁ ଗୋ? ବାବୁ ଆଏ ଗୋ। ବାବୁ ଆଏ। ଏ, ଆଗୋ ମାମୁ, ହଁ। ମତେ ତ ପିଲା ରଙ୍ଗ ଡେମିତା ଲାଗୁଛେ ଗୋ। କାଣା କେ ଦେଖଲୁ ରଙ୍ଗ ବୋଲୁଛୁ? ଇମା ଆପରମ କଣେ ଧରିଛେ, ହଲେ ହଲେ ଯାଉଛେ, ରଙ୍ଗ ମିତା ନାଇଁ ଦିଶୁଛେ। ଆରେ ରଜା ଘର ପିଲା, ପାଟ ବସ୍ତ୍ର ପିନ୍ଧିଛି। ପାଟ ବସ୍ତ୍ର? ହଁ। ତୁମେ ତ ଯେନ୍ତା ଦିଶୁଛ ଯେ ଗୋ। ହଏ। ପାଇଲ? ପାଇଲ କାଁ? ଆଗୋ ମୁଡ଼ିଆ ମାରୁଛେ, ନାଇଁ ଦେଖି ପାରଲ? ଆଗୋ ବାବୁ, ଆଗୋ ପିଲା, ମୁଡ଼ିଆ ମାରୁଛେ। ଆରେ ମନ ନାଇଁ ବୋଲୁଛେ। କେନ ମନ? ବେଟି ଲାଗି ରହୁ ବୋଲୁଛେ। ଓହୋ, ହେନ୍ତା ନାଇଁ ବୋଲତ। ହଁ। ଆଗୋ ମାମୁ, ଦେଖୁ ତ। ଆଗୋ ପିଲା। ହେଲା, ଦିଅ। ଦିଅ ଗୋ। ମୋର୍ ଆଶୀର୍ବାଦ ନାଇଁ କାମ ଦେବ, ତୁଇ ପାରୁଛୁ ବୋଇଲେ ଦେଖ। କାଁ ହଉଛ ଗୋ? କାଁ ହଉଛ ଗୋ? ବେଟି ଲାଗି କରି ବାଲାକେ ଛାଡ଼କା ହେଇ ପଡୁଛି। କାଁ ବୋଇଲ? ବେଟି ଲାଗି କରି ହଉ। ଆଗାଡୁ ବୋଲୁଛ? ହଁ। ଆଗୋ ମାମୁ। ହଁ। ମୋର୍ କାନ୍ ଟିକେ ନି ଶୁଭେ ଗା। ନାଇଁ, ନାଇଁ, ନାଇଁ। ହେଲେ ଭଏରୀଟା ନୁହୁଁ। ନାଇଁ, କାନା କାନୁ ନି ଶୁନୁ ହେଲେ ଭଏରୀ ନୁହୁଁ। ନୁହୁଁ ମୁଇଁ ଭଏରୀ। ଆଗୋ। କାନା ଟିକେ ନି ଶୁଭେ। ନି ଶୁଭେ। ଆଗୋ, ଆଗାଡୁ ମୁଡ଼ିଆ ମାର। ହଁ। ଆଗୋ ବାବୁ, ଆଗୋ ପିଲା। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହୁଛ। ଏ, ଏ, କାଁ ବୋଲୁଛୁ ମତେ? ମରିଯା ବୋଲୁଛୁ? ଏଖନ୍ ଶୁଭଲା। ଆଁ? କାଁ ବୋଇଲି? ମରିଯା ନାଇଁ ବୋଲବାର୍ କେ? ହଏ ଗୋ। ହଏ? ମୁଇଁ କାଁ ହେଲା ତମକେ ଡାକିନି ଜାନିଛ? କାଁ ହେଲା ଯେ? କହିଦେବୁ। ବଉରା ହେଲାନ। କାଁ କିରି? ମେଣ୍ଟାଲ ହସ୍ପିଟାଲ ନେବୁ। ଯେ ବଉରା ମାନକେ କାଣା ଦରକାର? ବାଉରି। ବାଉରିଟେ ଆନିଦେବୁ ବଲ। ବାଉରି ଗୁଟେ, ବାଉରି ଗୁଟେ ଆନିଦେବୁ, ଯା ତ। ବାଉରି ଆଗ। ଯାଏସି ଷ୍ଟେସନକେ ଗଲେ ଯାଇକିରି। ଷ୍ଟେସନକେ କାଣା ଯିବୁ? ହଏ? ବହେରା ସହର ଇଆଡ଼େ ଗୁଟେ ରହେସି। ହଏ। ସେ ଯେନେ ଧରିଥିସି। ହଏ, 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 ହଏ। ଜରି, ବସ୍ତା, ପତର। ସେ ଲେକରି ଝେକରି କପଡ଼ା ଲତା। ଆଗୋ, ହେ ବାଉରି ଆନିଦେମି। ଦୂତୀ ଗୋ। ହଏ। କାହାକେ ଆନିଦେବ ଜାନିଛ କାଁ? କାହାକେ ଗୋ ବାବୁ? ଏ ତୁମର ମଝା ମଝି ଯାଉଥିଲା ଚାଲି। ଏବେ ମୋର୍ ମଝାରେ କିଏ ଚାଲିଗଲା ଗୋ, ତମେ ଦେଖୁଛ ଯେ? ଏ ତୁମର ପଛେ ପଛେ ଯାଉଥିଲା ଚାଲି। ହଏ। ଏ ତୁମର ମଝା ମଝି ଯାଉଥିଲା ଚାଲି ଗୋ ଦୂତୀ ଛଏଲି। ଆଗୋ, କେଭର କଥା କହୁଛ ପିଲା? କାଲି ଯେନ୍ ଯମୁନାକେ ପାଏନ୍ ନେଇ ଯାଉଥିଲ। ହେନ୍ତା। ତୁମେ ତ ଆଘେ ଚାଲୁଥିଲ। ହଏ। ତୁମର ମଝାରେ ଯେନ୍ ଚାଲୁଥିଲା। ମୋର୍ ମଝିରେ? ହଏ ଗୋ, ତୁମର ପଛେ। ଆଗୋ ମାମୁଁ, ମୋର୍ ପଛେ ପଛେ କେତେ ଲମିଥିଲେ, ହେଟା କେନ୍ତା ଜାନବ ଗୋ? ଆଗୋ ଦୂତୀ, ହଏ? ଆଗୋ ତୁମର ମଝା ମଝି ଯାଉଥିଲା ଚାଲି ଗୋ ଦୂତୀ ଛଏଲି। ହଁ। ତାର୍ ନା କହିଦେ ଗୋ ଖୁଲି। ତୁମର ପଛେ ପଛେ ଯାଉଥିଲା ଚାଲି। ଏ ତୁମର ପଛେ ପଛେ ଯାଉଥିଲା ଚାଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ। ହଏ ଗୋ ବାବୁ। ସେ କେନ୍ତା ଦିଶୁଥିଲା ଜାନିଛ କାଁ? କେନ୍ତା ଦିଶୁଥିଲା ଧନ? ଆଗୋ ଡେଙ୍ଗା ଖାଲି ସପୁର ମୁହିଁ। ତାର୍ କଥାଟା ଅତି ଗେହ୍ଲେଇ ଗୋ, ତାର୍ କଥାଟା ଅତି ଗେହ୍ଲେଇ। କେନ୍ତା ହେଲା? ଆଗୋ ମୁଡ଼େ ଖୁଚିଛେ କିର୍ପିନି। ଆର୍ ପାରି ଅଛେ ଲମ୍ଭା ବେନି ଗୋ ଦୂତୀ, ପାରି ଅଛେ ଲମ୍ଭା ବେନି। ଆରେ ଦେଖି କରି ତାର୍ ରୂପକେ ନାଇଁ ପାରେ ସମ୍ଭାଲି। ଆରେ ଦେଖି କରି ତାର୍ ରୂପକେ ମରୁଛେଁ ମୁଇଁ ଭାଲି ଗୋ, ତାର୍ ନା କହିଦେ ଗୋ ଖୁଲି। ଆର୍ ଗୁଟେ କାଣା ପଚରେଇଛନ୍? ରାମ ରାବଣକୁ ମାରିଥିଲେ, ଲକ୍ଷ୍ମଣ ଇନ୍ଦ୍ରଜିତକୁ ମାରିଲେ, ହେଲେ ସୀତା କାହାକୁ ମାରିଥିଲେ? ନାଇଁ। କାହାକୁ ମାରି? ଏଥିରେ ଗୁଟେ ଢଗ ଆର୍ ଗୁଟେ ପ୍ରଶ୍ନ ଏଟା ରହେସି। ଏଟା ତ ଜନକ କୁମାରୀ। ହଁ। ଆର୍ ଗୁଟେ ଢଗ, ତମେ କାଣା ଜାନଛ ଯେ କୁହ। ନାଇଁ, ସୀତା କାହାକୁ ମାରି ବୋଇଲେ ଜନକ କୁମାରୀ। ହଁ, ଜନକ କୁମାରୀ। ଆର୍ ସୀତା କାହାକେ ମାରିଥିଲେ ବୋଇଲେ, ବିଲଙ୍କାରେ ରାମଚନ୍ଦ୍ର ଭଗବାନ ସହସ୍ର ସେନାକେ ମାରି ନି ପାରଲେ। ହଏ, ହଏ। ସୀତା ଯାଇକରି ଦୁର୍ଗା ରୂପରେ ମାରିଥିଲେ। ମାରିଥିଲେ। ଆର୍ କାହାକୁ ମାରିଥିଲେ ବୋଇଲେ ତ ଜନକକୁ ମାରିଥିଲେ। ହଁ, ହଁ। ହଁ, ଆରଟା ବୁଝେଇ ଦିଅ। ନି ମାରବାର୍? ତମକୁ କାଇଁ ମାରତା ଗୋ? ତମର କୁମାରୀ ଥିଲେ। ତେଣୁ କରି କହିଛେ, ରାମ ରାବଣକେ ମାରିଥିଲେ, ହଁ। ସୀତା କାହାକୁ ମାରିଥିଲେ? ହଁ। ଏଟା ଢଗ ପ୍ରଶ୍ନ ଏଟା। କେନ୍ତା ଢଗ ପ୍ରଶ୍ନ ହେଲା? ସୀତା ଜନକକୁ ମାରିଥିଲେ। କାହାକୁ ମାରିଥିଲେ ଯଦି ପ୍ରଶ୍ନ ହେବା, ହଁ। ଜନକକୁ ମାରିଥିଲେ। ହଁ। ଜନକକୁ ମାରିଥିଲେ। ହଁ। ସୀତା କାହାକୁ ମାରିଥିଲେ? ସୀତା କାହାକୁ ମାରିଥିଲେ? ହେଟା ଗୋ, କାହାକେ ମାରିଥିଲେ ବୋଇଲେ ବି ହଉଛି। ହଁ। ସେଟା ନ କଥା। ଯଦି କାହାକୁ ମାରିଥିଲେ, ଜନକକୁ ମାରିଥିଲେ। ଆଉ କାହାକେ ମାରିଥିଲେ ଯଦି ବଲବ, ସହସ୍ର ଶିରାକେ ବିଲଙ୍କାରେ ମାରିଥିଲେ। ବେଶ, ବେଶ। କେନ୍ତା? ଦୁର୍ଗା ରୂପରେ। ରାମଚନ୍ଦ୍ର ଯେତେବେଲେ ନାଇଁ ମାରି ପାରଲେ, ହଏ, ହଏ। ସୀତା ଦୁର୍ଗା ରୂପରେ ସହସ୍ର ଶିରାକେ ମାରିଥିଲେ। ମାରଲେ। ହଏ, ହଏ। ଇଟା ବିଲଙ୍କା କାଣ୍ଡର କଥା। ହଁ, ହଏ ଗୋ ବାବୁ। ମାରଲେ, ମାରଲେ, ମାରଲେ।